ଜୁହାର ଦର୍ଶକ ବନ୍ଧୁ, ଇ ବର୍ଷର ଯେନ୍ ଆମେ ଧାନ ଟୋକନ ପଞ୍ଜୀକରଣ କରିଛେଁ 2024-25ର, ସେଟା କେନ୍ତା କରି ଆମେ ଅନଲାଇନ୍ ମାଧ୍ୟମରେ ଚେକ୍ କରିପାରମା ନିଜର ଟୋକନକେ, ସେଟା ନିଜର ମୋବାଇଲ ନେ ବି ଚେକ୍ କରି ହେବା, ଲ୍ୟାପଟପ୍ ନେ ଚେକ୍ କରି ହେବା ଆରାମସେ। ପୁରା ଷ୍ଟେପ୍ ବାଇ ଷ୍ଟେପ୍ ଇ ଭିଡିଓ ନେ ପୁରା ସେଟା ବନା ହେଇଛେ। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଆରାମସେ ବୁଝି ପାରବେ। ପହଲା କ୍ରୋମ୍ ବ୍ରାଉଜର ଓପନ୍ କର ମୋବାଇଲ ନେ, ସେନେ ସର୍ଚ୍ଚ ବାର୍ ନେ ଲେଖ ଫୁଡ୍ ଓଡ଼ିଶା। ଫୁଡ୍ ଓଡ଼ିଶା ସେନେ ଟାଇପ୍ କଲା ପରେ ସେନେ ସର୍ଚ୍ଚ କରବ। ସର୍ଚ୍ଚ କଲା ପରେ ଯେନ୍ ଅଫିସିଆଲ ସାଇଟ୍ ଯେନ୍ ଫାର୍ଷ୍ଟ ଦେବେ, ସେନେ କ୍ଲିକ୍ କରବ। ତାପରେ ମେନ୍ ସାଇଟ୍ ଓପନ୍ ହେବା। ଅଫିସିଆଲ ସାଇଟ୍ ଓପନ୍ ହେଲା ପରେ ଟିକେ ସ୍କ୍ରୋଲ୍ କରବ ଡେବ୍ରି ଆଡ଼େ। ଆଡ଼େ ଟିକେ ଘୁଚାଲା ପରେ ଦେଖବ, ଏନେ ଦେଖବ ଅନଲାଇନ୍ ସର୍ଭିସ୍ ଲେଖୁଛେ। ଅନଲାଇନ୍ ସର୍ଭିସ୍ ନେ କ୍ଲିକ୍ କରବ। ସେନେ ମଝିରେ ଯେନ୍ ଗୋଟେ ଟ୍ରାନ୍ସପେରେନ୍ସି ଦେଖୁଥିବ, ସେନେ କ୍ଲିକ୍ କରବ। ହେତେ ଆର୍ ଗୁଟେ ସାଇଟ୍ ଓପନ୍ ହେବା। ନେକ୍ସଟ ସାଇଟ୍ ଓପନ୍ ହେଲା ପରେ ତାପରେ ଏନେ ଦେଖବ, ମଝିରେ ଦେଖ ଏଟା ନୋ ଫାର୍ମର ରେଜିଷ୍ଟ୍ରେସନ ଷ୍ଟାଟସ୍ ନେ କ୍ଲିକ୍ କରବ। ନେ କ୍ଲିକ୍ କଲା ପରେ ଯେନ୍ ନିଜର ବ୍ଲକ୍, GP, ନିଜର ଗାଁ ନେ ଫିଲ୍ଅପ୍ କରବାର୍ ଲାଗି ମାଗବା। ତ ସେନେ ନିଜର ଆମର ଡିଷ୍ଟ୍ରିକ୍ଟର ଦେବ, ତାପରେ ନିଜର ବ୍ଲକ୍ର ନାଁ ଦେବ, ତାପରେ GPର, ତାପରେ ଗାଁର ନାଁ ଦେଇକରି ଏନେ ଯେନ୍ ଆମର ସୋସାଇଟି ଆମେ ଧାନ ମଣ୍ଡି କରିଛେଁ, ସେନେ ଦେଇକରି ଶୋ କରିଦେବ। ଲିଷ୍ଟ ବାହାରି ଆଇବା ଦେଖବ। ପେଜ୍ ହିସାବରେ ଏଟା ରହେସି, ABCD ହିସାବରେ ରହବା ଏଟା, ABCD ଏନ୍ତା କରି। ତ ନିଜର ନାଁ ହିସାବରେ ଯେନ୍ ଅଛେ ସେ ପେଜ୍କେ ଯିବ ଆର୍ ଚେକ୍ କରବ, ଦେଖ ନିଜର ନାଁ ବାହାରି ଯିବା ଆର୍ ନିଜର ଟୋକନ୍ ନମ୍ବର, ତାପରେ ସବୁ ବାହାରି ଯିବା ଏଥି। ତ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ବୋଲେ ଆମର ଚ୍ୟାନେଲ୍ ଟି ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ।